ହ୍ୟାଲୋ। କେନ୍ତା ଅଛ ହୋ ସାଙ୍ଗ? ଭଲ୍ ଅଛେଁ ହୋ। କେନ୍ତା ଖୋବ୍ ଦିନ୍ ପରେ ସୁର୍ ପକାଲ ଯେ? କେନ୍ତା ବଲେ, ବାଏର୍ ଆଡେ ଲେମ୍ବୁ ଫଲିଛେ ହୋ, ଦୁରେ ପରା ତୁଲିଛେଁ ତମକେ ପଠେଇଦେବି ବୋଲି। ଲେମ୍ବୁ? ଏ ବୁଆ, ଇ ବର୍ଷା ମାସେ ଲେମ୍ବୁ ପଠେଇଦେବ ଯେ ମୁଇଁ କାଁ କରବି? ଖରା ମାସେ ପଠେଇ ଦେଇଥିତ ବଲେ ସିନା ପାନି ପୁନା ହେଲେ ଗଲି ପିଇଥିତି, ବର୍ଷା ମାସେ ମୁଇଁ ଲେମ୍ବୁ କାଁ କରବି? ନେଇ ହୋ ସାଙ୍ଗ, ଖରା ମାସେ ତ ସୁତି ଧରୁଥିଲା, ଏବେ ପାଚିଛେ ଯେ ଦୁରେ ପରା ତୁଲିଛେଁ, ପଠେଇଦେଲେ ଆଚାର୍ ଉଚିର୍ ବନେଇ କରି ଖାଏବ ବୋଲିକିନା। ମୁଇଁ ଲେମ୍ବୁ ଆଚାର୍ ବନେଇ ନେଇ ଜାନେ ହୋ। ନେଇ ବନେଇ ଜାନ ବଲେ ତ ବନାବ ହୋ ଯେ ଶିଖବ। ତମେ ବନାହ ନା ହୋ ସାଙ୍ଗ, ତମେ ବନେଇକିନା ମକେ ଖୁଣା ଖୁଣା ପଠେଇଦେବ ପଛେ। ଖୋ, ତମେ ବେଶୀ ବାହାନା ନେଇ ବନାହ ହୋ, ମୁଇଁ ପଠେଇ ଦଉଛେଁ, ଆର୍ କେନ୍ତା କିନା ବନାବ ଯେ ହେଟା ବି ମୁଇଁ ବତେଇଦେବି, ହେଲା। ହଉ ଠିକ୍ ଅଛି, ମୁଇଁ ବନେଇବି ତନେ, ହେଲା। ତ ମୋର୍ ସାଙ୍ଗ ପଠେଇ ଦେଇଛନ୍ ମତେ ଲେମ୍ବୁ, ଆର୍ ମୁଇଁ ଯାଉଛେଁ ଏବେ ଲେମ୍ବୁ ଆଚାର୍ ବନେଇ। ଆପଣମାନେ ଭିଡିଓକେ ଦେଖୁଥାଉନ୍, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରବେ। ଆର୍ ଯଦି କିଛି କ୍ୱେଶ୍ଚିନ୍ ଅଛେ, କିଛି ସଜେସନ୍ ଅଛେ ବଲେ ବି ମତେ କମେଣ୍ଟ କରିକିନା ନିହାତି ଜଣେଇବେ। ତ ଏବେ ମୁଇଁ ହାଜର ହେଇଗଲି କିଚେନ୍ନେ ଆରୁ ଲେମ୍ବୁ ଧୋଉଛେଁ। ଇ ଲେମ୍ବୁ ମତେ ମୋର୍ ସାଙ୍ଗ ଜଣେ ପଠେଇ ଦେଇଥିଲେ। ଆର୍ ବର୍ଷା ମାସେ ମୁଇଁ କାଣା କରବି ଲେମ୍ବୁ, ଏଟା ଖରା ମାସ ସେତେବେଲେ ସିନା ଲେମ୍ବୁ ପାଣି ବନେଇ ବୁନା କିନା ପିଇତି ବୋଲିକିନା, ହେଲେ ବି ତାଙ୍କର୍ ଘରେ ଫଲିଛେ ତ ସେମାନେ ପଠେଇ ଦେଇଥିଲେ। ଆରୁ କାଣା କରବି ବୁଝି ନି ପାରୁଥିଲି, ତ ସେମାନେ କହିଲେ ତମେ ଆଚାର୍ ଉଚାର୍ ବି ବନେଇବ କି ଜାଣା ବି କରବ ବୋଲିକିନା, ତ ପଠେଇ ଦେଇଛନ୍ ଏଟା। ମୁଇଁ ଏବେ ସେଟାକେ ଧୋଉଛେଁ। ଆରୁ ତାଙ୍କର୍ନୁ ଏକା ଆଇଡ଼ିଆ ମାଗଲି ମୁଇଁ କାଣା କରବି ଇ ଲେମ୍ବୁକେ ବୋଲିକିନା, ତ ସେମାନେ ଶିଖେଇ ଦେଇଛନ୍ ଗୋଟେ ରେସିପି ବୋଲେ ଚଲେ। ଏବେ ମୁଇଁ ସେ ଲେମ୍ବୁ ମାନକେ ଇଟା ପାଣି ଗରମ କରିଥିଲି, ଆର୍ ପାଣିରେ ଝପେଇ ଦଉଛେଁ। ପାଣିନେ ଲେମ୍ବୁକେ ଟିକେ ଦବକେଇ ଦେବ ଯେ ତାର୍ ପିତା, ଲେମ୍ବୁ ଟିକେ ପିତା ପିତା ଲାଗ୍ସି, ଲେମ୍ବୁ ଛାଲି ପିତା ପିତା ଲାଗ୍ସି, ତ ସେଟା ଟିକେ ପଲେଇବା ବୋଲିକିନା। ତ ଏବେ ମୁଇଁ ସେ ଲେମ୍ବୁ ମାନକେ ପାଣି ଲଗେ ଛାଡ଼ିଦେଲି। ଆର୍ ଇଟା ଗୁଡ଼ ଥିଲା ଘରେ, ପୁରୁଣା ଗୁଡ଼। ଗୁଡ଼ ଯେତେ ପୁରୁଣା ହେସି ହେତ୍କି କଲିଆ ହେଇଯାଏସି, ତ ଏଟା ପୁରୁଣା ଗୁଡ଼ ଏକା। ତ ମୁଇଁ ଗୁଡ଼କେ ଏବେ ଗରମ କରବାକେ ଯାଉଛେଁ। କଡ଼େଇ ବସେଇ ଦେଇଛେଁ ନା, ବାବୁ କେନ୍ତା ଗିଜରୁଛେ। ମୋର୍ କ୍ୟାମେରାକେ ଟିକେ ସେଟିଂ କରସି। ହଁ, ହେଲା। ଟ୍ରାଇପଡ଼ ତ ଲଡ଼ବଡୁଛେ। ତ ଏଇଟା ମୁଇଁ କଡ଼େଇ ବସେଇ ଦେଇଥିଲି ନା, ଏଇନା ଏବେ ଡାଲୁଛେଁ ଗୁଡ଼କେ। ଗୁଡ଼କେ ଟିକେ ମେଲ୍ଟ କରବି। କାଏଁଯେ କି ଗୁଡ଼ ନେ କେତେ କେତେବେଲେ ଗୁଡ଼ି ଗୁଡ଼ା ମାନେ ବି ଥିସି, କାଏଁଯେ କି ରୋଡ ସାଇଡ୍ରେ ବସେଇଥିସନ୍ ଗୁଡ଼ ମାନକେ, ତ ଗାଡ଼ି ମଟର ଆନା ଜାନା ହେଲା ବେଲେ ଧୁଲ ଧୁଲା ବି ଉଡ଼ିଥିବା ବୋଲିକିନା ଏବେ ମୁଇଁ ଏଇଟାକେ ଟିକେ ଗରମ କରୁଛେଁ ଗୁଡ଼କେ। ପାଣି ପୁଣା ନେଇ ଦିନା, ହେନ୍ତା ଏକା ଗରମ କରୁଛେଁ। ତାକି ଗୁଡ଼ି ଗୁଡ଼ା ଥିବା ବୋଲେ ବି ଛାନି ଦେବି ବୋଲେ ଯିବା ବୋଲିକିନା। ମୁଇଁ କେବେ ବି ଏନ୍ତି ଲେମ୍ବୁ ଆଚାର ଉଚାର ନାଇଁ ବନେଇବା, ଏଇଟା ଫାର୍ଷ୍ଟ ଟାଇମ୍। ଆମ୍ ଆଚାର ଟିକେ ବନେଇଛେଁ ଆର ବର୍ଷ ବୋଲେ ଚଲେ। ଆର୍ ଏଇଟା ଟିକେ ଟ୍ରାଏ କର୍ମା ଲେମ୍ବୁରଟା। ଆର୍ ଟିକେ ଟାଇମ୍ ଲାଗ୍ବା ତା ଏଇଟା ମେଲ୍ଟ ହେବା। ମୁଇଁ ଘାଟୁଛେଁ ନା, କେତେବେଲେ ଲଟକି ଲୁଟକା ଯିବା କଡ଼େଇ ନେ ବୋଲିକିନା। ଆର୍ ଟିକେ ଆଟିଆ ହେଇ ଆସ୍ଲା ନା। ପାଣି ପୁଣା ନାଇଁ ଦିନା, କାଏଁଯେ କି ଆଚାର ବନେଇବା ନା, ହେନ୍ତା ବି ପାଣି ପୁଣା ନାଇଁ ଦିଅନ୍, ପାଣି ପୁଣା ଦେଲେ ଖରାପ ହେଇଯିବା ଜଲ୍ଦି ବୋଲିକିନା। ତ ପୁରା ମେଲ୍ଟ ହେଇ ସାରଲା ନା ଏଇଟା। ଇଆଡ଼େ ଗୁଡ଼ ବି ମେଲ୍ଟ ହଉଛେ, ଆର୍ ସିଆଡ଼େ ଲେମ୍ବୁ ବି ଡକୁଛେ। ତ ଏବେ ଇ ଗୁଡ଼କେ ଛାନି ପକାବି ମୁଇଁ। ତ ଗୁଡ଼କେ ମୁଇଁ ଛାନୁଛେଁ ଏଇଟା। ଦିଶୁଛେ କି ନାଇଁ କ୍ୟାମେରା ନେ ଯେ କିଏ ଜାନେ। ଏବେ ଦିଶୁଥିବା ଟିକେ ଭଲ୍ କିନା। ଟର୍ଚ ବି ଅନ୍ କରିଦେମି। ଆର୍ ହେଦେ ଇନେ ଯାତାଣା ମାନେ ଟିକେ ଟିକେ ଦିଶୁଛେ। ଇଟା ମାନେ ଥିତା ବୋଲେ ଖାଇଲେ ବି କରଲ କରଲ କରତା, ଭଲ୍ ନାଇଁ ଲାଗତା। ଲେମ୍ବୁ ବି ଡକି ସାରଲା ନା। ଏଟାକେ ବି ମୁଇଁ ଏବେ କାଢ଼ି ଦଉଛେଁ। ଲେମ୍ବୁ ମାନକେ ସବୁ ମୁଇଁ ବାହାର କରିଦେଲି। ଲେମ୍ବୁ ମାନେ ଟିକେ ଥଣ୍ଡା ହେଇଗଲେ ତାପରେ ମୁଇଁ ବନାବି। ତ ଏବେ ସବୁ ନିମ୍ବୁ ବହୁତ ସଫ୍ଟ ହେଇଯାଇଛେ। ଆରୁ ଏ ଲେମ୍ବୁ ମାନେ କେନେ ଟିକେ ଟିକେ ଖଣିଆ ଖାବରା ଅଛେ ବୋଲେ ମୁଇଁ ସେଟା ମାନକେ ଏବେ ଚେକ୍ କରି କରିକିନା ବାହାର କରିଦଉଛେଁ। ସବୁ ଲେମ୍ବୁ ତ ଭଲ୍ ଅଛେ। ତ ସବୁ ଲେମ୍ବୁ ମାନକେ ମୁଇଁ ଏଟା ଫାଡୁଛେଁ, ଆର୍ ଫାଡ଼ି ଫାଡ଼ିକିନା ତାର ଯେନ୍ ମଞ୍ଜି ମାନେ ଅଛେ, ଏଟା କାଢ଼ି ଦଉଛେଁ। ବହୁତ ରସ ବାହାରୁଛେ ଲେମ୍ବୁ ମାନଙ୍କନୁ, ଦେଖୁଥିବେ ଆପଣମାନେ, ପୁରା ଥାଲି ପ୍ୟାକ୍ ହେଇଗଲା ନା। ଆରୁ ମୁଇଁ କେବେ ଲେମ୍ବୁ ଆଚାର ତ ନାଇଁ ବନେଇ, ହେଲେ ମତେ ସେମାନେ ଯେନ୍ତା କହିଛନ୍, ମୁଇଁ ହେନ୍ତା କରି ଦେଖୁଛେଁ। ମୁଇଁ ଜାନୁଛେଁ କି ନାଇଁ, ହେଟା ସେମାନେ କହିବେ। ଇଟାକେ ଏବେ ମୁଇଁ ଗ୍ରାଇଣ୍ଡିଙ୍ଗ କରବି। ତ ଲେମ୍ବୁକେ ବେଶୀ ଚିକନ୍ କିନା ନାଇଁ ବାଟି ମୁଇଁ, ଟିକେ ଦାରଗାଡ଼ିଆ ଏକା ଅଛେ। ଆରୁ ଇଟା ଯଦି ଖରା ମାସ୍ ହେତା ବଲେ ଲେମ୍ବୁନେ ନୁନ୍ ହଲ୍ଦି ସାନିକିନା ଖରାନେ କେତେ ଦିନ ପୁରା ଦେଖେଇଦେଲେ ଅଟୋମେଟିକ୍ ଲେମ୍ବୁ ସଫ୍ଟ ହେଇଯାଏତା। ଲେକିନ୍ ଖରା ନାଇଁ ନା ବଲିକିନା ଏକା ଇ ଭୁରକୁଟି କରବାକେ ପଡୁଛେ, ଇ ସିଝାସୁଝି କରବାକେ ଟିକେ ପଡଲା। ଆରୁ ଏବେ ମୁଇଁ ତାର୍ ହାଟି ମାନକେ କାଢ଼ି ଦଉଛେଁ, କାଏଁଯେ କି ହାଟି ଥିଲା ବଲେ ଏକା ଲେମ୍ବୁ ଆଚାର୍ ପିତା ହେବା ବଲିକିନା। ତ ସେମାନେ ଯେନ୍ତା ଯେନ୍ତା ବତେଇଛନ୍ ମୁଇଁ ହେନ୍ତା କରି ଦେଖୁଛେଁ, କେନ୍ତା ହଉଛେ ଯେ ହେଟା ତ ମୁଇଁ ନାଇଁ ଜାନେ। ସବୁ ସରେଇ ଦେଲି ନା ମୁଇଁ। ଇଟା ଖାଲି ତାର୍ ରସ୍ ଯାହା ଥାଲିନେ ଅହରି ଥିଲା, ହେଟାକେ ମୁଇଁ ଏବେ ରୁକେଇ ଦଉଛେଁ। ଏନେ ପାଣି ଦେଇକିନା ମୁଇଁ ଗ୍ରାଇଣ୍ଡିଙ୍ଗ ନାଇଁ କରବାର୍, ହେନ୍ତା ଏକା ସେ ଲେମ୍ବୁ ରସ୍ ନେ ଏକା ଆପେ ଆପେ ଗ୍ରାଇଣ୍ଡିଙ୍ଗ ହେଇଯାଉଛେ ନା, ବେଶୀ ଚିକନ୍ ବି ନାଇଁ କରବାର୍, ଟିକେ ଦାରଗାଡ଼ିଆ ଦାରଗାଡ଼ିଆ କରିକିନା କରି ପକଉଛେଁ। ଆରୁ ଯାହା ହେଲା ଦୁଇଥର ଗ୍ରାଇଣ୍ଡିଙ୍ଗ କଲାକେ ଏତ୍କି ଏକା ହେଇଛେ। ତ ସେମାନେ ଯେନ୍ ରେସିଓ ମକେ ବତେଇ ଦେଇଛନ୍ କି ଲେମ୍ବୁକେ ଗ୍ରାଇଣ୍ଡିଙ୍ଗ କଲା ପରେ ଯେତ୍କି ହେବା, ହେତ୍କି ଏକା ଗୁଡ଼୍ ନେବାର୍ ଅଛେ ଆର୍ ହେତ୍କି ଏକା ତେଲ୍ ନେବାର୍ ଅଛେ ବଲିକିନା। ତ ଏବେ ମୁଇଁ ମସଲା ବନାବାର୍ ଲାଗି ପାଏନ୍ ଗରମ କରିଦେଲି, ଆରୁ 1 ଚାମଚ ଜିରା, 1 ଚାମଚ ସରସ ଆର୍ 1 ଚାମଚ ମେଥିକେ ଟିକେ ଭାଜୁଛେଁ। ତାର୍ ସାଙ୍ଗେ ସାଙ୍ଗେ 2 ଚାମଚ ପାନ୍ ମହୁରି ଆର୍ 2 ଚାମଚ ଅଜୱାଇନ୍ ବି ଦେଇଦେଲି। ଏଟା ମୁଇଁ ଟିକେ ପୁରା ଭାଜୁଛେଁ, କେନ୍ତା ଲାଗ୍ବା ଆଚାର୍ ଯେ ଦେଖୁଁ। ଏକ୍ଚୁଆଲି ଆଚାର୍ ନାଇଁ ସେ, ଏଟା ମୁଇଁ ଗୁଡ଼୍ ନେ ଲେମ୍ବୁକେ ପାଗୁଛେଁ। ଯେନ୍ତା ଚମ୍ପାବତୀ, ଆମପଟି ମାନକେ ପାଗସନ୍, ହେନ୍ତା କିନା ମୁଇଁ ଗୁଡ଼୍ ନେ ପାଗୁଛେଁ। ନଡ଼ିଆକେ ବି ଯେନ୍ତା ପାଗସନ୍, ହେନ୍ତା ମୁଇଁ ଗୁଡ଼୍ ନେ ଏଟା ପାଗବି। ଏବେ ମୁଇଁ ବନ୍ଦ କରିଦଉଛେଁ ନା, ଥଣ୍ଡା ହେଲେ ବାଟବି। ମୁଇଁ ଏନେ କଡ଼େଇ ବସେଇଦେଲି ଏବେ, ଆରୁ ସରସୋ ତେଲ୍ ଡାଲଲି। ତେଲ୍ ଗରମ ହେଇଗଲା ନା, ତେଲ୍ ଗରମ ହେଲା ପରେ ମୁଇଁ ହଳଦୀ ଗୁଣ୍ଡ 1 ଚାମଚ ଆରୁ ମିର୍ଚା ଗୁଣ୍ଡ ଦେଇଦେଲି। ଆର୍ ତାରପରେ ଯେନ୍ ବାଟିକିନା ରଖିଥିବା ମସଲାକେ ବି ଦେଇଦେଲି। ଏଟାକେ ଘାଟୁଛେଁ। ଏବେ ଇନେ ଗ୍ରାଇଣ୍ଡିଙ୍ଗ କଲା ଲେମ୍ବୁକେ ଦେଇଦେଲି ମୁଇଁ। ଏଟାକେ ଘାଟୁଛେଁ ଏବେ, ମିଶଉଛେଁ ସବୁ ଜିନିଷକେ ଭଲସେ। ଏବେ ଇନେ ନୁନ୍ 2 ଚାମଚ ଦେଇଦେଲି। ତାପରେ ଇନେ ମେଲ୍ଟ କଲା ଗୁଡ଼୍ ମିଶେଇ ଦେଲି। ଗୁଡ଼୍କେ ମିଶେଇଲା ପରେ ଏଟାକେ ମୁଇଁ ଘାଟୁଛେଁ। ଆର୍ ଧୀରେ ଧୀରେ ଇତାର୍ କଲର୍ କେନ୍ତା ଚେଞ୍ଜ ହେଲା ନା ଦେଖୁନ୍। ଖାଇଲେ କେନ୍ତା ଲାଗ୍ବା ନାଇଁ ଜାନେ, ବାକି ଦେଖବା ନେ ବହୁତ ଟେଷ୍ଟି ଲାଗୁଛେ। କ୍ୟାମେରା ନେ ଜାନି ହଉଥିବା କି ନାଇଁ, କ୍ୟାମେରା ନେ ତ କଲା ଦିଶୁଛେ ପୁରା। ଇଟା ଭଲ୍ କିନା ଡବକିଲା ନା, ସବୁ ମାଲ୍ ମସଲା ବି ଇନେ ମିଶି ସାରଲା ନା, ଆରୁ କ୍ଲୋଜ୍ କିନା ଦେଖେଇ ଦଉଛେଁ। ଇଟାକେ ମୁଇଁ ଛାଡ଼ବି ଥଣ୍ଡା ହେବା ଲାଗି। ଆର୍ ଥଣ୍ଡା ହେଲେ ଯାଇକିନା ଏଟାକେ ମୁଇଁ ଭରବି, ଇଟା ବୋତଲ ବୋତାଲ ଗୁଟେ ନେ ଭରବି। ଏବେ ଏନ୍ତା ଏକା ଇଟାକେ ଛାଡ଼ବି ଥଣ୍ଡା ହେବା ଲାଗି। ତ ମୋର୍ ସାଙ୍ଗ ଯେନ୍ତା ବତେଇଲେ ମୁଇଁ ହେନ୍ତା କିନା ଆଚାର୍ ବନେଇଛେଁ। ଆରୁ ଟିକେ ଟେଷ୍ଟ କଲି ଥଣ୍ଡା ହେଲା ପରେ, ବହୁତ ଟେଷ୍ଟି ଲାଗୁଛେ। ଲେକିନ୍ ଲେମ୍ବୁର ଗୁଟେ ଯେନ୍ ଅଥେଣ୍ଟିକ୍ ଟେଷ୍ଟ ଥିସି ନା, ସେଟା ଟିକେ ପିତା ପିତା ଏକା ଲାଗୁଛେ। ତ ମୁଇଁ ପଚାରଲି ମୋର୍ ସାଙ୍ଗକେ କାଁ ଯେ ଏନ୍ତା ହଉଛେ ବୋଲି, ତ ସେ କହିଲେ ଟିକେ ଟାଇମ୍, 15 ଦିନ ମାସେ ପରେ ହେଟା ନାଇଁ ଲାଗେ ନା, ମାଲ୍ ମସଲା ଏବେ ନାଇଁ ମିଶବା ତା ଭଲ୍ କିନା ମିଶବା, ଆରୁ ତାପରେ ବହୁତ ଭଲ୍ ଟେଷ୍ଟ ଆସବା ବୋଲୁଛନ୍। ଯେନ୍ତା କି ଆଚାର୍ ମାନକେ ମେଥି ଦାନା ମାନେ ପଡ଼ିଥିସି, ସେଟା ମାନେ ପୁରା ଫୁଲି ଫୁଲି ଯାଇଥିସି, ପାନ୍ ମହୁରି ପଡ଼ିଥିସି, ସେଟା ବି ଫୁଲି ଯାଇଥିସି। ମୁଇଁ ତେଲୁଗୁ ଆଚାର୍ ମାନକେ ଦେଖିଛେଁ, ପୁରା ମେଥି ମାନେ ଫୁଲି ଫୁଲିକିନା ଟମକୋ ଟମକୋ ହେଇଯାଇଥିସି ପୁରା। ତ ଟିକେ ଟାଇମ୍ ଲାଗ୍ବା ଏଟା ବି, ସେ ମାଲ୍ ମସଲା ରସ୍ ସାଙ୍ଗେ ଭଲସେ ମିଶଲା ବଲେ ଆର୍ ଟେଷ୍ଟ ଆସବା ବୋଲିକିନା କହୁଛନ୍। ଆର୍ ଆଚାର୍ ବନେଇବାଟା ଗୋଟେ ଏନ୍ତା ଜିନିଷ୍ ଯେ ତାର୍ ଗୋଟେ ଟେକ୍ନିକ୍ ନାଇଁ ଥାଏ। ଯେତେ ପ୍ରକାର ଲୋକ୍ ଥିସନ୍ କିନି, ହେତେ ଭେରାଇଟିରେ ବନେଇସନ୍ ବୋଲେ ଚଲେ। ବୋଲେ ମୋର୍ ବନାବାର ଗୁଟେ ଅଲଗା ଟେକ୍ନିକ୍ ଥିବା, ଅଲଗା ଜଣେ ଅଲଗା, ହେନ୍ତା ଯେତେ ଲୋକ୍ ହେତେ ଭେରାଇଟିରେ ବନେଇସନ୍, ନିଜର ନିଜର ଟେଷ୍ଟ ଆକର୍ଡିଙ୍ଗଲି ବନେଇସନ୍, ନିଜର ନିଜର କନଭିନିଏଣ୍ଟ ହିସାବରେ ବନେଇସନ୍। ତ ଇଟା ମୁଇଁ ବି ଟ୍ରାଏ କରି ଦେଖିଛେଁ ମୋର୍ ସାଙ୍ଗର ଗାଇଡେନ୍ସରେ। କେନ୍ତା ଲାଗ୍ବା କେ ଜାଣେ, ଲେକିନ୍ ଟେଷ୍ଟ ସତେ ଭଲ୍ ଲାଗୁଛେ। ଯଦି ସେଠି ଟିକେ ଟିକେ ପିତା ପିତା ଲାଗୁଛେ, ହେଟାକେ ଯଦି ମୁଇଁ ସାଇଡ୍ କରିଦେଇ ବୋଲେ ସତେ ଭଲ୍ ଲାଗୁଛେ। ସେ ଯେନ୍ ଆମପଟି ଆରୁ ଚମ୍ପାବତୀ ମାନେ ସାନ୍ ବେଲେ ଆମ ଆଇ ପାଗିକିନା ଆମକେ ଦଉଥିଲେ, ଆମେ ଖଉଥିଲୁ, ଯେତ୍କି ଟେଷ୍ଟ ଲାଗୁଥିଲା ବିଲକୁଲ ହେନ୍ତା ଲାଗୁଛେ। ଆରୁ ମାସେ 15 ଦିନ ପରେ ଜାଣି ହେବା ତାର ଅରିଜିନାଲ ଟେଷ୍ଟ। ଆର୍ ମୁଇଁ ତ ମୋର୍ ସାଙ୍ଗ ଘରକେ ଆଗେ ପଠାବି ତା, ସେମାନେ ଏକା ବତାବେ କେନ୍ତା ଲାଗିଛେ, କେନ୍ତା ଲାଗୁଛେ ବୋଲିକିନା।